ହ୍ୟାଲୋ ଗାଇସ୍, ସମସ୍ତଙ୍କୁ ଶୁଭ ସକାଲ। ମୁଇଁ ଅନଙ୍ଗ ବେହେରା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ର ଆର୍ ଗୁଟେ ମିନି ବ୍ଲଗ୍ରେ। ଆଜିର୍ ମୋର୍ କଣ୍ଟେଣ୍ଟ ହେଲା ଧାନ୍ ଉଷା। ଆକ୍ଚୁଆଲି ଆମେ ଧାନ୍ କେନ୍ତି କରି ଉଷାସୁଁ, ଆଉ ସେଟାକେ ଚଉଲ୍ କେନ୍ତି କରି କରସୁଁ, ଆଉ ସେଟା ଖାଇଲେ କେନ୍ତା ଲାଗ୍ସି, ସେ ବିଷୟରେ ମୁଇଁ ଆଜି ଆପଣମାନକେ କହେବାର୍ ଲାଗି ଯାଉଛେଁ। ତ ପହେଲା କରି ଆମେ କାଣା କରସୁଁ, ମାନେ ଯେତେବେଲେ ଧାନ୍ଟା କଟା ଯାଏସି, କାଟି ଦେଇକରି ଇଟା 2 ମାସ୍ ପରେ ଆମେ ଇଟା ଉଷଉଛୁଁ। କାଁ କରି ଧାନ୍ର ମଏଶ୍ଚର୍ଟା ଶୁଖି ଯାଏସି ଭଲ୍ କରି। ମଏଶ୍ଚର୍ ଶୁଖିଗଲା ପରେ ଧାନ୍ ଯେତେବେଲେ ଆମେ ଉଷାମା, ଉଷେଇ ସାରଲେ ସେଟା ଯଦି ଚଉଲ୍ ଯେତେବେଲେ କୁଟାମା ବେଲେ ଭଲ୍ କରି ତାର୍ ମାନେ ଛିଦ୍ର ଛିଦ୍ର ନାଇଁ ହୁଏ, ବଢ଼ିଆ କିନା ବାହାରିସି। ତ ତାର୍ ପ୍ରୋସେସ୍ ଆପଣମାନକେ ଏବେ ମୁଇଁ ବତାମି। ଦେଖି ପାରୁଥିବ, ଇଟା ଧାନ୍ ଅନା ହେଇଛେ। ତାପରେ କାଣା କରୁଛନ୍ ଏମାନେ, ଧାନ୍କେ ବସ୍ତାରୁ ଗୁଟେ ଡ୍ରମ୍ରେ ଫୁଲେଇ ଦିଆ ହଉଛେ। ଇଟା ଦେଖ, ଧାନ୍ ହେ, ଇ ଶୁଖା ଧାନ୍କେ ନେଇକରି ଗୁଟେ ଡ୍ରମ୍ରେ ଫୁଲେଇ ଦିଆହେବା। ଫୁଲେଇ ଦେଲା ପରେ ତାକେ କିଛି ମିନିଟ୍ ଛାଡ଼ି ଦିଆଯିବା। କିଛି ମିନିଟ୍ ଛାଡ଼ିଦେଲେ ମାନେ ଗଞ୍ଜକେ ଜୁଇରେ ବସେଇ ଦିଆହେବା। ବସେଇ ଦିଆହେଲା ପରେ ସେଟାକେ କାଢ଼ି କାଢ଼ିକିନା ସେଟାକେ ଗୁଟେ ଜାଗାନେ ରଖିଦେବେ। ଇଟା ଦେଖ, ଇ ଧାନ୍ ହଉଛେ ଗୁଟେ ଆମର ରାଧେକ୍ରିଷ୍ଣା ଧାନ୍, HMT କହେସୁଁ। ଇ ଧାନ୍ର ଚାଉଲ୍ଟା ନେକେ ବହୁତ ସଫ୍ଟ ଲାଗ୍ସି, ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ଦୁକାନରେ ଇ ଧାନ୍ର ଚାଉଲ୍ ହଉଛେ ବର୍ତ୍ତମାନ 80 ଟଙ୍କା କେଜି ହେସି। ତ ନିହାତି ଭାବରେ ତମେମାନେ ଇ ଧାନ୍ କରବାର୍ ଲାଗି, ମାନେ ଖାଇବାର୍ ଲାଗି ଯେତେବେଲେ ଧାନ୍ କମାବାର୍ ଅଛେ ବେଲେ ଇ ଧାନ୍ କରବା ଜରୁରୀ ଅଛେ। କାଏଁ ଯେ ଆମେ ଯେତେ ପୂଜା ହଉ କି ଯମୁନା ହଉ କି ସରନା ହଉ, ଇ ଧାନ୍ର ଚଉଲ୍ ମାନେ ଆମେ ଖାଇବାର୍ ଲାଗି ମଜା ନାଇଁ ଲାଗେ, ଏକ୍ଚୁଆଲି ପାଟିକେ ଭଲ୍ ନାଇଁ ଲାଗେ। ଘରେ ଯଦି ବୁଢ଼ା ବୁଢ଼ୀ ଥିବେ କି ଯେ ବି ଥିବା, ଇ ଧାନ୍ର ଚଉଲ୍ ଯଦି ଯେତେବେଲେ ଖାଉଛେ, ତାର୍ ସହଜରେ ତାର୍ ଶରୀର୍ରେ ମାନେ ହଜମ୍ ହେଇଯିବା। ତ ମୁଇଁ ଅନୁରୋଧ କରମି କି ଖାଇବାର୍ ଲାଗି ବେଲେ ବନ୍ଧୁଗଣ ଇ ଧାନ୍ କରବାର୍ କଥା। ତାର୍ ପରେ କାଣା ହଉଛେ, ଦେଖ, ଇଟା ଧାନ୍କେ 2, 4, 5 ମିନିଟ୍ ମାନେ ଫୁଲେଇ ଦିଆହେଲା। ଫୁଲେଇ ଦେଲା ପରେ ହେନେ ଗଞ୍ଜକେ ଚୁହ୍ଲାରେ ବସେଇ ଦିଆହେଇଛେ, ହେନେ ଫେର୍ କାଢ଼ି କରି ଦିଆହେବା। ତାପରେ କପଡ଼ା ଗୁଟେ ଦେଇକରି ଢାକି ଦିଆହେସି। ତ ମୋର୍ କହେବାର୍ ମତଲବ୍ ଇଟା କି ବହୁତଟେ ଲୋକ୍ ଜାନିଛନ୍ ଧାନ୍ ଉଷା, କିନ୍ତୁ ଯେନ୍ମାନେ ନେଇ ଦେଖି କେବେ କି ନେଇ ଜାଣି, ତାଙ୍କର୍ ଲାଗି ବି ଇ ଭିଡିଓଟା ବହୁତ କାମରେ ଆସ୍ବା। ତ ଇଟା ଦେଖ, ଇଟା ହଉଛେ ସେ ଡ୍ରମ୍, ଡ୍ରମ୍ରେ ଆମେ ଧାନ୍କେ ଫୁଲେଇ ଦିଆହେଇଛେ। ତ ଯେତେବେଲେ ଧାନ୍କେ ଫୁଲେଇ ଦଉଛୁଁ, 2-4 ମିନିଟ୍ ଗଲା ପରେ ଧାନ୍ଟା ଟିକେ ମାନେ ଟିକେ ଫୁଲି ଆସ୍ବା। ଫୁଲି ଆସ୍ଲେ କାଣା ହେବା କି ତାର୍ ବତର୍ଟା ଯେତେବେଲେ ନିଆଁ ଲାଗ୍ବା ତାର୍ ଉପରେ, ନିଆଁରେ ଯେତେବେଲେ ସିଝିଯିବା, ସେ ଭାତ୍ଟା ଟିକେ ନେକେ ଉପରର୍ ଯେନ୍ ପୋଲ୍ କହେସୁଁ, ହେ ପୋଲ୍ଟା ଟିକେ ବାହାରି ଆସ୍ଲେ ସେ ଧାନ୍ ଭିତରେ ଭାତ୍ ହେଇଯାଇଥିସି। ହେ ଭାତ୍ ହେଇଗଲା ପରେ କାଣା ହେସି, ସେ ଅଲରେଡ଼ି ନେକେ ମାନେ ଗୁଟେ ତାର୍ କଚାଲିଆ ଅଂଶକେ ମାରିଦେସି। ମାରିଦେଲା ପରେ ସେ ଚାଉଲ୍ଟା ନେକେ ଆମେ ଖାଇଲେ ଆମର୍ ଶରୀର୍ରେ ଆକ୍ଚୁଆଲି ହଜମ୍ ହେଇପାରସି। ତ ଇଟା ଦେଖ, ଇଟା ହଉଛେ ସେ ଧାନ୍। କିନ୍ତୁ ଇନ ଗୁଟେ ଜିନିଷ୍ କହିଦେବାର୍ ଲାଗି ମୁଇଁ ଚାହେମି, ଆମେ ଯେନ୍ ଧାନ୍କେ ଦଉଛୁଁ, ବାପରେ, ଇନ ଏତେ ପୋଲ୍ ଯାଉଛେ ଯେ ନାଇଁ କହନ। ଦେଖ, ମାନେ ପର୍ ପ୍ୟାକେଟ୍ରେ 3-4 କିଲୋ ପୋଲ୍ ଲେଖା ଯାଉଛେ। ଇଟା ଘାଟା ହଉଛେ ବହୁତ ସୁନ୍ଦର କରି। ହେନା ଯେତେ ବି ପୋଲ୍ ଆଇଟମ୍ଟା ଥିବା ସବୁ ଉପରକେ ବାହାରି ଆସ୍ବା। କାଏଁ କରିକି ଭିତରେ ଯେନ୍ ଚାଉଲ୍ କୁଟାଲା ବେଲକେ କଲା ଚାଉଲ୍ ଯେନ୍ ଆଏସି, ଆଉ ସେଟା ଆଉ ନାଇଁ ରହେ। ତ ଏବେ ତମେ ଦେଖିପାରୁଥିବ, ଇଟା ଧାନ୍କେ ଶୁଙ୍ଗା ହେଲା ଆର୍ ହେଇଗଲାନ। ଏବେ ଇଟା ଫାଇନାଲି ଇଟାକେ ଉତରା ଯିବା, ଆଉ ଗୁଟେ ଜାଗାନେ ଡାଲି ଦିଆଯିବା। ତାରପରେ ଇଟା ହେଇଗଲା। ତ ଇଟା ହେଲା ଧାନ୍ ଉଷାର ଗୁଟେ ପ୍ରୋସେସ୍ ଥିଲା ତମର୍ ମାନକର୍ ଲାଗି। ନିହାତି ଭାବରେ ଭିଡିଓକେ ସ୍କିପ୍ ନାଇଁ କରବ, ଦେଖବ। ଯଦି ଭଲ୍ ଲାଗଲା, ଲାଇକ୍ଟେ କରବ, ଆଉ ବେଲ୍ ଆଇକନ୍କେ ବଜେଇ ଦେବ, ସବସ୍କ୍ରାଇବ୍ ଟିକେ କରିନେବ, ସେୟାର ଟିକେ ମାରିଦେବ। ନମସ୍କାର, ଜୁହାର।